ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍ରେ। ଆଉ ଏଟା 2-3 ଦିନ ହେଲାନ ଭିଡ଼ିଓ କିଛି ନି ବନଉଥିଲି, 2-3 ଦିନ କାଁ, ପୁରା ଗୁଟେ ସପ୍ତାହ ହେଇଗଲା ଲେଖିଏ। ଆଉ ଯେନ୍ ମୋର୍ ଦିଅରର ଘର୍ ଦେଖାର ଭିଡ଼ିଓ ଥିଲା, ସେଟା ମୁଇଁ ଆପଣମାନକେ ସେୟାର କରିଥିଲି। ତ ଆଜ୍ ଫିର୍ ଭାବଲି ଟିକେ ଷ୍ଟାର୍ଟ କରସିଁ କହିକିରି। ଆଜ୍ ହଉଛେ 15 ତାରିଖ ହେଇଗଲାନ। ତ ଚାଲୁନ୍, ଆଜିର ଭିଡ଼ିଓଟା ଫିର୍ କାଣା କାଣା ହେବା ଯେ ମୁଇଁ ଆପଣମାନକେ ସେୟାର କରିବି। ନନି ଛୁଆ ଆଉ ଖେଲିକେ ଆଇଛନ୍, ଭାଗିଛନ୍, ତାର୍ ମା ବେଲେ ନେଇକିରି ଆଇଛନ୍ ସେ ଝି। ଆଉ ବାବୁ ବି ଭଲ୍ ହେଇଗଲେନ, ଯେନ୍ ମୋର୍ ଦିଅରର କଥା କହୁଥିଲି ଆପଣମାନକେ, କାଣା ବୁଲେଇକେ ଆଇଛନ୍ ଯେ ଇଟା। ଆଉ ଆଜ୍ ହଉଛେ ଏଖେନ୍ ଥଣ୍ଡା ଆଇସ୍କ୍ରିମ୍ ସବୁ ଛୁଆମାନଙ୍କର ଲାଗି ବୁଲଉଛନ୍। ଆଉ ଗରମ ବହୁତ ଲାଗୁଛେ, ଆମର ଏଠି ଲାଇନ୍ କଟ୍ ହେଇଯାଇଛେ, ଲାଇନ୍ କଟିଛେ। ତ ଚାଲୁନ୍ ଫିର୍ ଭିଡ଼ିଓଟା ଆପଣମାନେ କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଯେନ୍ଟା ବି ହେବା ମୁଇଁ ଆପଣମାନକେ ଫିର୍ ଆଗକେ ସେୟାର କରିବି। ଆମିଲ୍ ତୁନ୍ ଟିକେ ରାନ୍ଧବାର ଅଛେ, ଲେକିନ୍ ଆମିଲ୍ ତୁନ୍ ରାନ୍ଧବେ କାଣା, ଲାଇନ୍ ନିନ କି ଗ୍ୟାସ୍ ବି ନିନ, ଗ୍ୟାସ୍ ବି ଖତମ୍ ହେଇଗଲା। ତ ଭରାବାର ଲାଗି ଯିବେ ଲେଖେ ଲାଗୁଛେ। ଏକ୍ସଟ୍ରା ଅଛି ସିଲିଣ୍ଡର ଯେ ନି ରଖିନ ଇଥର, ଏତେ ଜଲ୍ଦି ସରବା କହିକିରି ନି ଜାନି କହୁନ୍। ଆଉ ଫିର୍ ବି ଆଜ୍ଞା ତ ପଲାଲେନ, ବାବୁ ଅଛେ, ଦେଖମା ଯଦି ଯିବେ ହେଲେ ଯିବେ। ଆଉ କାଣା, ଟାଇମ୍ ହେଇଗଲାନ 10:30। ନନି ଛୁଆ ଇନେ ଆଇଛେ, ତାକେ ବି ଭଲ୍ ନିନ ତାର୍ ଦେହେ। ତ ଚାଲୁନ୍ ଫିର୍ ଖେଲୁଛେ, ତାପରେ ମୁଇଁ ଆପଣମାନକେ ଦେଖଉଛେ। ଦେ ଟିକେ ଦେ, ଆ ଦେ, ଆ ଦେ। ଦେ ଟିକେ ଦେ। ଦେ ଟିକେ। ଧର୍, ବୁ ପିଇବୁ ତ? ଧର୍ ପି। ଧର୍। ପି। ପୋଡ଼ି ଦେବା ଚଲ୍। ପୋଡ଼ି ଦେବା ଗୋ। ର ଦଉଛେ। ନି ହେ। ପକେଇ ଦେବା, ଇ ଉଲଦି ଦେବା। ର ନ। ତ ଆପଣମାନେ ଦେଖିଲେ ତ ନନି ଛୁଆର ଟେଙ୍ଗେଲେ ଟେଙ୍ଗେଲେ ଥି ବହୁତ ପରଫେକ୍ଟ ନାଚି ପକଉଛେ ପୁରା। ତାକେ କହୁନ୍ କି ପୁରା ସେ ପୁରା ମାନେ ଆକ୍ଟିଭ ଅଛେ ପୁରା। ତ ଦେଖିଲେ ଆପଣମାନେ, ତାର୍ ସର୍ଟ ମୁଇଁ ଦେଇଛେଁ, ତାର୍ ସର୍ଟର ମାନେ ରିଲ୍ସ ବନେଇଛେଁ। ଆଉ ସେଟା ବି ଆପଣମାନକେ ସେୟାର କଲିନ ସର୍ଟରେ, ଆପଣମାନେ ଯାଇକିରି ଦେଖିବେ। ଆଉ ଇନଷ୍ଟାରେ ନି ଦେଇ, ବାକି ୟୁଟ୍ୟୁବରେ ମୁଇଁ ଡାଲି ଦେଇଛେଁ। ତ ନନି ଛୁଆ ବି ଏଖେନ୍ ପୁରା ବହୁତ ବଢ଼ିଆ ନାଚୁଛେ। ସେଟା ବି ମୁଇଁ ସୁଟ୍ କରିକିରି ଆପଣମାନକେ ହେଥିଲାଗି ମୁଇଁ ସେୟାର କରିଦେସି, ଆପଣମାନେ ଟିକେ ଦେଖିବେ କହିଲି। ଆଉ ଏଟା ମୁଇଁ ଦୁକାନ ଘରନ ପଲେଇ ଆସିଲି, ଦୁକାନ ଘରନ ଅଛେଁ ଦେଖୁନ୍। ଏନେ କୁକୁଡ଼ା ଛୁଆ ଯୁଡ଼େ ଅଛନ୍, ଖାଉଛନ୍, ଧାନ୍, ସରି, ଚାଉଲ୍ ଦେଇ ଦେଇଛେଁ ବୋଲେ ଏଟା ଖାଉଛନ୍। ତ ଚାଲୁନ୍ ଫିର୍ ଖାନା ପିନା ଯେନ୍ଟା ବି ହେ ରେଡ଼ି କର୍ମା। ମାକେ ବି ଖାନା ପିନା ଦେବାର ଅଛେ ମତେ, ତାପନେ ବି ଖାଇବେ ପିଇବେ। ଆଉ ଆଜ୍ଞା ଫିର୍ ଇଟା ସୁନ୍ଦରଗଡ଼ କେନ୍ ତାପନେ ବାହାରିକିରି ଗଲେ ନ ଇଟା। ତ ଇନେ ଦେଖୁନ୍, ଆଜ୍ଞାକେ କହିଲି ଗ୍ୟାସ୍ ଖତମ୍ ହେଇଯାଇଛେ କହିଲି, ସେମାନେ ପଲେଇ ଯାଇଥିଲେ ନ, ଫିର୍ ଆସ୍ଲେ, ଆଉ ଆସ୍ଲେ ଆଉ ବାବୁକେ କହିଲେ ଯିମା କାଁ କହିକିରି ସୁନ୍ଦରଗଡ଼। ତ ସେ ବାବୁ ବି କହିଲା ହଁ, କିଛି କାମ୍ ଥିଲା ନା, ସେଥିଲାଗି ତ ସୁନ୍ଦରଗଡ଼ ପଲାଲେ। ଆଉ ଗ୍ୟାସ୍ ଭରବାରର ନା ପସ୍ତା ହେଇନି ନା, କାହିଁଟା ଯିଏ ଯେନ୍ତା ରାନ୍ଧ କହିଲେ ଲେଖିଏ। ତ ଆସ୍ଲେ ଫେର୍ ଯିବେ ଗ୍ୟାସ୍ ଭରାବାର୍ ଲାଗି। ଆଗରୁ ସିଲିଣ୍ଡର ଗୁଟେ ଭରି ଦେଇଥିଲେ ଏତ୍କି ତକଲିଫ୍ ନି ହେତା। ଆଉ ରନ୍ଧା ବଢ଼ା ହେନ୍ତା ହିନ ଆଜ୍ ପୁରା 12-1 ବଜବା ଦେ। ହେଲେ ବି ଅଧା ତିହା ସରିଛେ, ଅଧା ତିହା ନିହା ହେନ। ଇଣ୍ଡକ୍ସନ୍ ଲାଇନ୍ ବି ନି ଥାଇ ନା, ତ ଲାଇନ୍ ଆସ୍ଲା ଏବେ, ଲାଇନ୍ କଟିଥିଲା ତ କାଣା କିଛି ବନଉଥିଲେ ଏନ୍ତା ଲାଗୁଛେ, କିଛି ଇଏ ହେଇଥିବା, ଖରାପ ହେଇଥିବା। ଲାଇନ୍ର ପ୍ରୋବ୍ଲେମ୍ ତ ଏଖେନ୍ ଖରା ମାସେ ସବୁବେଲେ। ଆଉ କେନ୍ତା ଗରମ ଲାଗୁଛେ ଦେଖୁନ୍। ଏଟା ରୁମ୍ରେ ଅଛେ ମୁଇଁ ଏଖେନ୍, ଟିକେ ଫ୍ୟାନ୍ ଚଲୁଛେ ବୋଲେ ଟିକେ ଭଲ୍ ଲାଗୁଛେ। ତ ସେନୁ ଆଉ ଆଗେ କାଣା କାଣା ହେବା ଯେ ଫିର୍ ଆପଣମାନକେ ସେୟାର କରବି। ଆଉ ରନ୍ଧା ବଢ଼ାରେ ଆଜ୍ ଆମିଲ୍ ତୁନ୍ ହେଇଛେ, ଆଉ ପାଲଙ୍ଗ, ସରି, ପାଲଙ୍ଗ କହେସିଁ ସେ କାଁ, କଲମି ଶାଗ୍ କି କାଣା ଯେ ସେଇଟା ତ, ଆଉ ଆଲୁ ଭଜା ହଉଛେ। ଆଜ୍ ନର୍ମାଲ୍ ନ ଖାନା ପିନା ହେବା। କାଲି ତ ପଣା ସଂକ୍ରାନ୍ତି ଥିଲା, କିଛି କରିନି, ଆମର ଆଡ଼େ ତ କିଛି ନି କରବାର୍। ଆପଣମାନଙ୍କର ବି କେନ୍ତା କେନ୍ତା କରଲେ ଯେ କମେଣ୍ଟ କରିକିରି କହେବେ ଆଉ ବତାବେ। କିଛି ଯେନ୍ଟା ନି ବନାଲେ କାଣା ଦେବେ ଭିଡ଼ିଓ କହୁନ୍? ମୁଇଁ ତ କିଛି ଭିଡ଼ିଓ ବି ସୁଟ୍ ନି କରି। ଆଉ ଆଜ୍ ଭାବଲି ଟିକେ ବହୁତ ଦିନ ହେଇଗଲାନ ବୋଲେ ଟିକେ ଭିଡ଼ିଓ ଟିକେ ବନାସି କହିଲି, ଆଉ ହେଥିଲାଗି ଆପଣମାନକେ ସେୟାର କରବାର୍ ଲାଗି ହିଁ ଖାସ୍ ଭିଡ଼ିଓଟା ମୁଇଁ ବନଉଛେଁ। ତ ଚାଲୁନ୍ ଫିର୍ ମୁଇଁ ଦେଖଉଛେଁ କାଁ କାଁ ସବଜି ହେଇଛେ ଯେ। ଶାଗ୍ ତୁନ୍ ଏଖେନ୍ ତ ପଖାଲ୍ ଭାତ୍ ଭଲ୍ ଲାଗ୍ସି। ପଖାଲର ଟେଷ୍ଟିଟା ବହୁତ କହୁଥିନି। ତ ମା ବି ଗଧା ଗୁଡ଼ା କରବେ ଏଖେନ୍, ତାଙ୍କେ ଖାନା ପିନା ଫେର୍ ଦେଇଦେଲେ ସେମାନେ ଖାଇବେ ପିଇବେ। ଆଉ ହେଥିଲାଗି ମୁଇଁ ଏଇଟା ଗଧା ବଢ଼ା କରିକିରି ସାରିଦେଲି। ନନି ଛୁଆ ରାନ୍ଧଲା। ତ ଚାଲୁନ୍ ଦେଖଉଛେ ମୁଇଁ ଆମିଲ୍ ଶାଗ ଆଉ କାଁ କାଁ ଶାଗ ସବୁ ହେଇଛେ ଯେ ରନ୍ଧା ବଢ଼ାରେ। ନନି ଛୁଆ ଅଛନ୍ ନ, ଆମର୍ ଘର୍ ଯେନ୍ ଆଇଛନ୍ ଯେ। କୁଚୁଡ଼ି ଆମର୍। କଢ଼େଇଟା ଟିକେ ତ ଇନେ ଦେଖୁନ୍, ମା ଆଉ ବାପା ଏଇଟା ବସିଛନ୍ ଖାଇବାର୍ ଲାଗି। ତ ନନି ଛୁଆ ଏଇଟା ବାଢ଼ି ବୁଢ଼ା କରି ଦେଲା। ଆଉ ଇନେ ଦେଖୁନ୍, ବିଲେଇ ପୁରା ତାଙ୍କର୍ ପାଖେ ନ ସବୁବେଲେ ଥିସି, ଆଉ ଏଇଟା କିଚେନ୍ ରୁମ୍କେ ଢୁକବାର୍ ଲାଗି ସବୁବେଲେ ଚେଷ୍ଟା କରୁଛେ, ତ କବାଟ ଦେଲା ଅଛି, ତ ଖୁଲି ପକାସି ହେଲେ ବି। ଆଉ ଇନେ ମୋର୍ ଖାନା ରେଡ଼ି ହେଇଗଲା। ଦେଖୁନ୍, ଆମିଲ୍ ତୁନ୍ ଖାଲି ଆଉ ଭାତ୍ ଆନିଛେଁ ଟିକେ। ଆଉ ସେଥି ବହୁତ ସାରା ଆମିଲ୍ ତୁନ୍ ଦେଇଛେଁ। ଦେଖୁନ୍, ଆମିଲ୍ ଶାଗ୍ ବହୁତ ମୋର୍ ଫେଭରାଇଟ୍ ଏ, ଆଉ ଟମାଟର ଖଟା ବହୁତ ଫେଭରାଇଟ୍ ଏ। ତ ଇନେ ମୁଇଁ ଆନି ଆଇଛେଁ ଦେଖୁନ୍, ଆଉ ସିଆଡ଼େ ଅଛି ମୋର୍ ଶାଗ୍, ଯେନ୍ କଲମି ଶାଗ୍, ଆଉ ଏଇଟା ଚଟନି ବନା ହେଇଥିଲା, ଚଟନି ବି। ତ ଇନେ ମୁଇଁ ଖାଇ ପକଉଛେଁ। ଆଉ ବାବୁ ଘରନୁ, ଯେନ୍ ମୋର୍ ଦିଅର୍ ଘରନୁ ଭାତ୍ ନେଇଥିଲେ, ନନି ଛୁଆ ବେଲେ ସେ ଆନିଥିଲେ, ଆଚାର୍ ଟିକେ ଆନିଥିଲେ। ତ ଆଚାର୍ ବି ବହୁତ ଭଲ୍ ଲାଗ୍ସି ପଖାଲ୍ ଏଖେନ୍ ଖରା ମାସେ। ସବୁ ଆମୁଲ୍ ହେଲା, ଖଟା ଜିନିଷ୍ ମାନେ ସବୁ ବହୁତ ଟେଷ୍ଟି ଲାଗ୍ସି, ଯେନ୍ତା କି ବାସି ପଖାଲ୍ ହେଲା, କହୁନ୍ତନି, ବହୁତ ବହୁତ ଟେଷ୍ଟି ପୁରା। ତ ଇନେ ମୁଇଁ ଇନେ ଖାଇ ପକଉଛେଁ। ଆଜ୍ଞା ଆଉ ଆସ୍ବାର୍ ଲାଗି ତାଙ୍କେ ଟାଇମ୍ ଲାଗ୍ବା, ଟାଇମ୍ ହେଇଯାଇଥିବା ନ, ତାଙ୍କର ଆଏବାର୍କେ ଟାଇମ୍ ହେଇଯିବା, ହେ 4:30, 5 ବଜିଯିବା ବେଲେ। ହେଥିଲାଗି ମୁଇଁ ଏଇଟା 2:30 ବଜକେ ଖାଇ ପକାସି କହେଲି, ଏଇଟା ଖାଇ ପକାଲି, 2:30 ବଜୁଛେ ଏଖେନ୍। ଆଉ ବହୁତ ଲେଟ୍ ହେଇଗଲାନ। ରନ୍ଧାବଢ଼ା ବି ଆପଣମାନକେ କହେଲେ ଟିକେ ଡେରି ହେଲା, କାଏଁ କହେଲେ ଲାଇନ୍ ନାଇଁ ଥାଇ, ଗ୍ୟାସ୍ ବି ଖତମ୍ ହେଇଯାଇଛେ, ସେଥିର୍ଲାଗି। ତ ଏଇଟା ଥିଲା। ତ ଆଜିର୍ ମାନେ ବ୍ଲଗ୍ଟା ମୁଇଁ ଆଜ୍ ନ ଏତ୍କିଟା ଦେଇଦେବି, ଆଉ ଫିର୍ ଇଭିନିଂରଟା ମୁଇଁ ନେକ୍ସଟ ଡେ ଦିନ ଦେବି। କଣ୍ଟିନ୍ୟୁ କରବେ ଆପଣମାନେ ଭିଡ଼ିଓଟା। ତାରପରେ ମଞ୍ଜା ଧୁଆ କରି ପକାସି। ସବୁନୁ ମାଞ୍ଜି ଧୁଇଥିଲେ ଟିକେ ରିଲାକ୍ସ, ହେଥିଲାଗି ମାଞ୍ଜି ମୁଞ୍ଜା କରି ଇଟା ରଖିଦେବି। ଆଉ ବି ଅଧା ନିହା କାଦନ ଶାଗ୍ ସବଜି ସବୁ ଅଛେ ନ। ଆଜ୍ଞା ଆସ୍ଲେ ଫେର୍ ଖାଇବେ ବାବୁ ସଙ୍ଗେ। କେତେବେଲେ ଆସ୍ବେ ହେଲେ ବି ତ ଖାଇବେ ନା, ହେଥିଲାଗି ସବୁ ରଖା ହେଇଛେ ନ। ମୁଇଁ ଯେତ୍କି ଥିଲା ବାସନ୍ କୁସନ୍ ହେଟାକେ ମାଞ୍ଜି ଧୁଇ ଦଉଛେ, ଆଉ ଟିକେ ରେଷ୍ଟ ନେଇକି ହେବା। ହେନ୍ତା ଖାଇଦେଲେ ତ ଟିକେ ଇଏ ଲାଗ୍ସି। ଆଉ ଦୁକାନ୍ ଲାଗି ତ ହେନ୍ତା ଦୁଇପହର ବେଲା ବି ଆଉଥିସନ୍ ଯିଏ ଯେନ୍ତା। ଗାଁ ପାଖରେ ଗାଁ ମାନେ ସମସ୍ତେ ଜାନି ପକେଇଛନ୍, ତ ଛୋଟ୍ ଛୁଆ ଗୁଟେ ବି ଆଇଲେ ବେଲ୍ ବଜଉଥିବେ, ନହେଲେ କିର୍ଲଉଥିବେ ବେଲେ ଯେନ୍ତା ବି ଯେ ଲାଗ୍ସି ଦୁକାନ୍ ଖୁଲି ଲାଗ୍ସି, ବନ୍ଦ ତ କରିଦେଇଥିସି, ଫିର୍ ବି ଯାଇକରି ଖୁଲି ଲାଗ୍ସି। ନି ଯାଏ ତ କହି ନି ହେନା, ଯାହାର ବି ଗୁଟେ ଅସୁବିଧା ଥିବା ବେଲେ ଦୁକାନ୍ ତ ବାଧ୍ୟ ହେଇକରି ଯିବେ। ସମସ୍ତଙ୍କର ମାନେ ଅସୁବିଧା ଟାଇମ୍ ଥି ଟିକେ ସାହାଯ୍ୟ କରବାର୍ କଥା ବି ଭାବସିଁ ମୁଇଁ, ହେନ୍ତା ଭାବସିଁ କହୁଁ। ଆର୍ ଯିସି ଆଉ ହେଥିଲାଗି ଫେର୍ ଦେଇ ଦୁଆ ଦେସି। ତ ଇଟା ଥିଲା ଆଜିର୍ ବ୍ଲଗ୍ଟା। ଇଭିନିଂ ବାଲାଟା ମୁଇଁ ଆପଣମାନକେ ଫେର୍ ସେୟାର କରବି ହେବା ବେଲେ, ନହେଲେ ଏତ୍କିରେ ଭିଡ଼ିଓଟା ବହୁତ ଲମ୍ବା ହେଇଯିବା କହିକିରି ମୁଇଁ ଏତ୍କି ନ ଏଇଟା ଏଡ୍ କରିକିରି ଆପଣମାନକେ ଦେଇ ଦଉଛେଁ। ଆଇନ କଢ଼େଇ ମାନେ ଇଣ୍ଡକ୍ସନ୍ର କଢ଼େଇ ଏଇଟା ୟୁଜ୍ କରାହେଇଛେ ଆଜକା ବହୁତ ଦିନ୍ନୁ, ଆଉ ହେଥିଲାଗି ଏଇଟା ଧୁଇ ଧୁଆ ଦଉଛେଁ ଟିକେ। ଆଉ ଇଣ୍ଡକ୍ସନ୍ କଢ଼େଇ ମୋର୍ ନେ ସବୁ ଖରାପ ହେଇଯାଇଛେ, ମାନେ ତାର୍ ପଛାଡ଼େ ଯେନ୍ ଥିସି ସେଟା ପୁରା ମାନେ ଉକି ଯାଇଛେ। ଯେନ୍ଟା କି ଇଣ୍ଡକ୍ସନ୍ରେ ବସାବେ ବେଲେ ପୁରା ଟେକି ହେଇଯାଉଛେ କଢ଼େଇ ମାନେ, କାଁ ହେଲା ଯେ କିଏ ଜାନିଛେ। ଆଉ ସେଥିର୍ଲାଗି କଢ଼େଇ ଦୁଇଟାକେ ତ ମତେ ମଗାବାର୍ ଲାଗି ପଡ଼ବା, ନହେଲେ କିଣି ଆନି ଲାଗ୍ବା। କମ୍ ଏଟା ଥିଲା। ତ ଏଇଟା କହବାର୍ ଥିଲା ଆପଣମାନକେ। ଭିଡ଼ିଓଟା ଦେଖୁନ୍। ନନି ଛୁଆ ଆମର୍ ଘର୍ ଯେନ୍ ଆଏସି, ସମସ୍ତେ କହୁଥିଲେ କିଏ କହିକିରି, ତ ନନି ଛୁଆଟା ହଉଛେ ମୋର୍ ଦିଅର୍ର ବେଟି ଛୁଆ। ଆଉ ସେ ସବୁବେଲେ ବୁଲି କାଞ୍ଜେ ଇନେ ଝି ନେଇକିରି ଆଏସନ୍, କାଞ୍ଜେ ଖେଲସି ବୁଲସି, ତାକେ ଭଲ୍ ଲାଗ୍ସି ନା, ଫ୍ରି ଲାଗ୍ସି, ଘର୍ ପାଖେ ନ ଅଛେ। ତ ସମସ୍ତେ ଭାବସନ୍ କି ଇଟା କାହାର୍ ଛୁଆ ଏ ନାନୀ କହିକିରି କହେସନ୍। ତ ସେଥିଲାଗି ମୁଇଁ କହିଦଉଛେଁ, ଯେନ୍ ଆପଣମାନେ ଟେଙ୍ଗେ ଟେଙ୍ଗେର ଦେଖିଲେ ତା ଡାନ୍ସ, ତ ସେ ନନି ଛୁଆର କଥା କହୁଛେଁ ମୁଇଁ ଇଟା। ତ ସେଟା ମୋର୍ ଦିଅର୍ର ବେଟି ଛୁଆ ଏ, ହେଥିଲାଗି କହିଦେସି କହେଲି। ଆଉ ଦିନ ମୁଇଁ ଫିର୍ ଆପଣମାନକେ ତାଙ୍କର୍ ଘର୍ ଗଲେ କେଭେ ମୁଇଁ ଦେଖାବି ନ, ସେୟାର କରବି। ତ ଠିକ୍ ଅଛି, ଦୁକାନ ଲାଗି, ତ ଫିର୍ ମତେ ବାର୍ ବାର୍ ଯେଇ ଲାଗୁଥିସି କହୁନ୍। ତ ଏବେ ଏଇଟା ମୋର୍ ମଞ୍ଜା ଧୁଆ କରି ସାରିଥିଲି ଦୁଇପହରର କାମ୍। ବାକି ଯେନ୍ଟା ବଞ୍ଚିଛେ ସେଟା ଫିର୍ 4-5 ବଜେ ଧୁଆ ଧୁଇ କରମୁନ। ଆଉ କାଏଁ, ହେତ୍କି ତ ଧୁଆ ପୁଛା କରି ରଖିଦେଲେ ହେଲା, ଆଉ କାଏଁ। ତ ଇ ଭିଡିଓଟା ଦେଖୁନ୍, ଆପଣମାନେ ଯେନ୍ ଦେଖଲେ, ଇ ଭିଡିଓଟା ହଉଛେ ଆଜିର, ଏଇଟା ଟାଇମ୍ ହେଇଗଲାନ 3:30। ତ ଇ ଭିଡିଓଟା ମୁଇଁ ଏଖେନ୍ ଅପଲୋଡ଼ କରବି। ଆପଣମାନକେ ଇ ବ୍ଲଗ୍ଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ଜରୁର ବତାବେ। ଭିଡିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଇଭିନିଂର ଯେତ୍କି ବି ବ୍ଲଗ୍ ବନାବି କି ଯାହା ବି ହେବା, ଫିର୍ ମୁଇଁ ଆପଣମାନକେ ଆଉ ଗୁଟେ ନେକ୍ସଟ ବ୍ଲଗ୍ରେ ଦେବି ସେଟା। ତ ଆଜିର୍ ଲାଗି ଏତ୍କି ନ ରଖୁଛେଁ ଫ୍ରେଣ୍ଡ, ଆଉ ନେକ୍ସଟ ବ୍ଲଗ୍ରେ ଦେଖା ହେମା। ଠିକ୍ ଅଛି, ବାଏ ବାଏ।